ମୁଇଁ ଟିକେ ଦେଖି ଦେଖସି କେନ୍ତା କେନ୍ତା ଅଛେ ନା, ବୁଝଲୁ କାଁ? ହଁ, ଚାଚା, ହଁ। ଆଏଜ ତ ଆମର ସେ ଖୋଲ ନା ଆନି, ନାଲ ଦି କାମ ଚଲାମା ନି କାଁ? ହଁ, ଦେଖୁନ୍ ଟିକେ। ହଁ। ହଁ, ହେଲା ଯେ। ବଢ଼ିଆ ଅଛେ ବୋ। ହଁ। ବଢ଼ିଆ ଅଛେ। ହଁ। ବାବୁ, ହଁ। ଆମେ ତ ସବେ ପହଞ୍ଚି ଗଲାନୁ। ହଁ। ଗୁରୁ ତ ନାଇଁ ଆବାର ତେ। ହଁ। ସେ ତାକରଟା ଜାଣିଛ ଟିକେ ଲେଟ୍ ହେବା ନି କି? ହଁ। ହଁ, ବଏଲେ ଆମେ ଟିକେ ଟିକେ ଯାଉଛୁଁ। ହେବା ଯେ। ଯେନ୍ଟା ହେବା ନାଇଁ କେଁ? ହଁ। ଗୀତ ବାଦ୍ୟ ଟିକେ ଦଉଛୁଁ। ଦାଦା, ହଁ। ଗୀତର ଗୁଟେ କମ୍ପିଟିସନ୍ ଟେ କରୁ ତ, ଶିଖୁତୁ ଟିକେ। ବଏଲେ କେନ୍ତା କରି କର୍ମା ସେଟା ତୁଇ ଟିକେ ସିକ୍ୱେନ୍ସ ବତା। ହଁ। ଭଲ, ଭଲ, ଭଲ। ନାଇଁ କେଁ? ଶୁନ୍ ତ, ଇମାନଙ୍କୁ ଦୁହି ଲୋକଙ୍କୁ ଅଲଗା କରିନୁ। ହଁ, ହଁ। ଆମେ ଦୁଇଟା ଭାଗ ହେଇଯାଉଛୁ। ହଁ। କାଁ ବୋଲଛ? ନାଇଁ, ନାଇଁ, ଆମେ ଦୁଇ ଜଣ ଏକା ସାଙ୍ଗେ ନାଇଁ ହୋ। ନା ହଁ ବୋଲେ। ଏ ଦେ, ଇଟାକେ ନାଇଁ যাব। ଇ ଗାହକେ ଦେନ ଶୁନା ହେ କେ। ଗାଇ ଜାନଛ ତମେ ଗୀତ? ହଁ, ଜାନସି ଟିକେ ଟିକେ। ବୋଲେ ଚାଲ। ହଁ। ହଁ, ଦେଖ ହେଲା। ନା? ହଁ, ହଁ, ଚାଲ। ବୋଲେ ପାଖେ ପାଖେ ହେବେ ନାଇଁ, ତିନି ତିନି ଲୋକ ଏନ୍ତା କର। ତୁମେ ଇଆଡ଼େ ପଲେଇ ଆସ, ତୁମେ ସିଆଡ଼େ ଯାଅ। ହଁ, ଭାଗ ହେନମା। ନାଇଁ କେଁ? ତୁମେ ସିଆଡ଼େ ଯାଅ। ମୁଇଁ ଇଆଡ଼େ ପଲେଇ ଆସି। ତୁଇ ବି ଯା ନା ବୋ, ତୁଇ ସିଆଡ଼େ ପାଟି ରହ, ଆମର କେନ୍ ଇଆଡ଼େ ବସିବୁ। ହଁ। ତମେ ଲ, ଲା ଜାଣା ଜିନିଷ ଲ ଥି ଗାଇବ। ହଁ। ଆମେ? ହଁ। ହଁ। ଆଉ ତମରଟା ର ଅକ୍ଷର ଥି ଗାଇବ। ର, ରା ଜାଣା ବି ହେବା। ହଁ, ଯାହା ବି ହେବା। ବାସ୍, ବାସ୍। ବୋଲେ ଆମେ ପହଲା ଗାଇବେ? ଠିକ୍ ଅଛି। ହଁ। ହଁ। ପହଲା ଗା, ତିନି ଲୋକ ଅଛନ୍। ହଁ, ତିନି ଲୋକ ଅଛନ୍। ହଁ। ହଁ, ଯାଉଛି ବୋଲେ ପହଲା ଗାଇମୁ। ହଁ। ତମେ କମ୍ ଅଛେ ବୋଲେ ପଛେ ଗାଇବ। ହଁ। ହଁ, ଠିକ୍ ଅଛି, ଚାଲ। ଠିକ୍ ଅଛି, କିଛି କଥା ନାଇଁ। ରା, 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 ରା। ରା, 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 ରା। ମୁଇଁ ବସିକିରି ଗାଇ ନା ପାରେ। ଚାଲ, ସବେ ଠିଆ ହୋ। ଆଚ୍ଛା, ଠିକ୍ ଅଛି, ହଁ, ଚାଲ। ଠିକ୍ ଅଛି, ଚାଲ। ଦେଖୁଁ ହେଲେ। ଦେଖିନ? କେନ୍ତା ଯିବା ଯେ? ହଁ, ଠିକ୍ ଅଛି। ଚାଲ, ଗ। ଏଥର ହେବା ତ ଗାଇ? ହଁ, ହଁ। ମୁଇଁ ଗାଇ ତ ପହଲା ଗାଇବ। ହଁ। ରା, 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 ହଁ। ଏଥର ଦେଖ ତୁମର ଲାଲା, ତୁମେ ଗାଅ। ଆମରଟା ରେ, ଭାୟା। ତୁମେ ଗାଅ। ଦେଖମା କେନ୍ତା ଗାଇବ। ଯିବ। ଏ ବାବା। ଲା, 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 ଲା। ଛାଡ଼, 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 ଇଟା ଗୋଟେ ଫେଲ୍, ବିଲକୁଲ ନାଇଁ, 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 ନାଇଁ। ନାଇଁ ହେବା, ନାଇଁ ହେବା। କାହାରଟା ନେଲା ହୋ? କାହାରଟା ନାଇଁ, ନାଇଁ, ନାଇଁ। ଦୁହି ଲୋକଟା ବାଜା ଟିକେ ଟିକେ ସମାନ ହେଇଛେ। ଆମରଟା ଏକ ନମ୍ବର ହେ। ହେନ୍ତା କେଁ? ଏ ପହଲା, ନାଇଁ ସେ। ଆମେ ଭଲସେ ଗାଇଛୁ। ନାଇଁ ସେ। ଏ ଭଲସେ ବୋଇଲେ ନା। ଏ। ଆଚ୍ଛା, ଠିକ୍ ଅଛେ, ରହ। ହଁ, ରହ। ଭଲ ହେବା। ତୁମେ ଖାଲି ଗାଉଛ। ହଁ। ଆମେ ବଜଉଛେଁ। ହଁ। ମୁଇଁ ବଜଉଛେଁ, ତୁମେ ଗାଅ। ହଁ। ଦେଖମା, ଠିକ୍ ଅଛେ। ଠିକ୍ ଅଛେ। ଇନୁ କାହାର କେତେ ଦମ ଅଛେ, ନାଇଁ କେଁ? ହେବା ବାବୁ, ଆମରଟା ହେବା। ହଁ, ଦେଖ। ତାମାନେ ବଜାଲେ ହେବା ତ। ତୁମେ ଆମରଟା ମାନେ ହଉଛେ ବୋଲଛ, ତୁମେ କହ। ହଁ। ଚାଲ, ବଜାଅ, ଦେଖ। ହଁ। ତୁମକୁ ଦଉଛେଁ ଦେଖ। ହଁ। ବାଜା ବଜଉଛେଁ, ହଁ। ଗାନା ଗାଇବୁ। ହଁ। ଆମେ ଜିତୁ। ଆମେ ଜିତୁ। ଦେଖ, ଦେମା? ଦେଖମା। ହଁ। ନାଗିନ, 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 ତା, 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 ନାଗିନ। ଆମେ ଜିତିଛୁ। ଆମେ ଜିତିଛୁ। ଆମେ ଜିତିଛୁ। ଆମେ ଜିତିଛୁ। ଆମେ ଜିତିଛୁ। ଏ ଚୁପ୍। ମୂର୍ଖ କୁଲାଙ୍ଗର ମାନେ। ତମେ ପାଲା ଅଭ୍ୟାସ କରବାର କେ ଆଇଛ ଇନକେ କି ନିଜ ନିଜ ଭିତରେ ଝଗଡ଼ା ଲାଗବାର କେ ଆଇଛ? ନାଇଁ ଗୁରୁ, ଭୁଲ ହେଲା ଗୁରୁ। ହଉ, ଏନ୍ତା ନାଇଁ। କାଣ୍ଡ ଜ୍ଞାନ ନାଇଁ, ନାଇଁ। ଭୁଲ ହେଲା ଗୁରୁ। ଇୟା ଗୁରୁ, ଇୟା। ଇମାନେ ତ ଜହ ଆମକୁ ହେନ୍ତା କରୁଛନ୍, ଇମାନେ ଆମେ କରୁଛନ୍, ଆମେ ନିସି, ଆମେ ନିସି। ତମକୁ ନି କେଁ? ଇମାନେ ଜହ ନି ମାନେ। ଏକଲା ଛାଡ଼ଲେ କି ଇଟା ଚାଲବା ନି କେଁ? ଇ ଗୁରୁ, ଇ ତ କହେଲା ଯେ ଆମେ ମୁଇଁ ମୋଟେ ନାଇଁ ବଜଉଥାଏଁ ଆଜ୍ଞା, ମୁର୍ଦୁଙ୍ଗ ବି ନାଇଁ ଧରି। କେଁ, ହେଟା ନାଇଁ ନା ପଚାରେ, ହେଟା କିଏ ଆଏ ହେଟା? ନାଇଁ ସେ। ହଁ, ଯେନ୍ତା ହେଲା, ହେଲା। ଚାଲ, ଚାଲ ସମସ୍ତେ ଭଲସେ ଠିଆ ହୁଅ। ହଁ, ଗୁରୁ। ଭଲସେ ଠିଆ ହୁଅ ସମସ୍ତେ। ଭଜନ ଗାମା। ହଁ। କେନ୍ତା ଠିଆ? ଟିକେ ଟିକେ ଖସଡ଼। ସୌମ୍ୟା, ତୁଇ ଇଆଡ଼େ ଆ। ଭଲସେ ଠିଆ ହୁଅ। ଚାଲ, ସେ ଗୀତ। ଏ ରୁନା, ତୁଇ ହେଲୁ ଜୁହ୍ନା। ଏ ରୁନା, ତୁଇ ହେଲୁ ଜୁହ୍ନା। ଆଇଲେ ଗୁରୁ, ମୁଡ଼ିଆ ମାରମା। ଅରେ ଗୁରୁ, ଅରେ ଗୁରୁ। ଜୟ ଶ୍ରୀ ସତ୍ୟନାରାୟଣ। ପହଲା ଭଜନ କେ ଯିମା। ହଁ, ହଁ। ଭଜନ ରୁ ଆରମ୍ଭ କରମା। ଆଚ୍ଛା, ଆଚ୍ଛା। ହେଁ? ହଁ। ମୁଇଁ ଯେନ୍ତା ଗାମି, ହଁ। ପାଲିଆ ଧରବାଟା ତମକୁ ବତା ହେଇଛେ। ହଁ, ହଁ। ହେନ୍ତା ପାଲିଆ ଧରତେ ଯିମା। ହଁ, ହଁ, ଯିମା। ହେଲା? ହଁ। ନମୋ ନମୋ ନାରାୟଣ ମୁକୁନ୍ଦ ମୁରାରୀ, ନମୋ ନମୋ ଦୀନବନ୍ଧୁ ଦୁଃଖୀ ଦୁଃଖହାରୀ, ନମୋ ନମୋ କୃପାସିନ୍ଧୁ କମଳ ଲୋଚନ, ନମୋ ନମୋ ସଙ୍କଟଘ୍ନ ତ୍ରାହି ଗଜାନନ। ଗୁରୁ, ଗୁରୁ, ଭଜନ ତ ଗୀତ ହେଲା। ହଁ। ଇତାର ପରେ ସମ୍ବଲପୁରୀ ଗୁଟେ ଯଦି ନାଇଁ ଦେମା, ହଁ। ହଁ, ଇ ଯେନ୍ ଲୋକ୍ ବାକ୍ ନାଇଁ ବସିଥିବେ। ସବ୍ ପଲେଇ ଯିବେ। ସବ୍ ପଲେଇ ଯିବେ। ହଁ, ହଁ। ଯଦି ସମ୍ବଲପୁରୀ ଗୀତ ନାଇଁ ଦେମା। ହଉ। ଭଜନ କିଏ ଆଜ ଜହ ଧ୍ୟାନ ନାଇଁ ଦେବା। ଗା, ଗା, କେଁ ସମ୍ବଲପୁରୀ, ଭଲ୍ ସମ୍ବଲପୁରୀ ଟିକେ ଗାବୁ। ମୁଇଁ ତ ଏତେ ନାଇଁ ୟାଦ୍, ଆମର ଏନ୍ଛୁ ପରେ ଇମାନଙ୍କୁ କାଁ ଦିଲା ଏନ୍ଛୁ, ସମ୍ବଲପୁରୀ ଗାଇବେ। ରୁନା ଗାଇବା? ହଁ। ଗା, ଭଲ୍ ସମ୍ବଲପୁରୀ ଟିକେ ଗା। ଚାଲ। ଗୁରୁ ବସ। ତ ବସୁଛେଁ। ଗାଧି ଯିମା ଚାଲ ଚାଲ ବଉଳରେ। ଗାଧି ଯିମା ଚାଲ ଚାଲ ବଉଳରେ। ଧରିଥା ହଳଦୀ ତେଲ ବଉଳରେ। ଗାଧି ଯିମା ଆମେ ପଡ଼ା ଦୁରିଆରେ, ପଡ଼ା ଦୁରିଆ। ଗାଧି ଯିମା ଆମେ ପଡ଼ା ଦୁରିଆରେ, ପଡ଼ା ଦୁରିଆ। ବହନି ମଲି ଫୁଲ ମକରରେ, ବହନି ମଲି ଫୁଲ ମକରରେ, ବହନି ମଲି ଫୁଲ ମକରରେ। ଗାଧି ଯିମା ଆମେ ବଡ଼ ଦୁରିଆ। ଗାଧି ଯିମା ବଡ଼ ଦୁରିଆ ମକରରେ। ହାତେ ଧର ଜାଗରିଆ ମକରରେ। ଗାଧି ଯିମା ବଡ଼ ଦୁରିଆ ମକରରେ। ହାତେ ଧର ଜାଗରିଆ ମକରରେ। ହାତେ ଧରି ତ ବଡ଼ ସ୍ୱର୍ଗେ ତ, ବଡ଼ ସ୍ୱର୍ଗେ ତ। ହାତେ ଧରି ତ ବଡ଼ ସ୍ୱର୍ଗେ ତ, ବଡ଼ ସ୍ୱର୍ଗେ ତ। ରେତି ନେମା ସର ସର ମକରରେ। ରେତି ନେମା ସର ସର ମକରରେ। ଗାଧି ଯିମା ଚାଲ ଚାଲ ମକରରେ। ଗାଧି ଯିମା ଚାଲ ଚାଲ ମକରରେ। ଧରି ତ ହଳଦୀ ତେଲ ମକରରେ। ଆରେ ଫୁଲଚୁରି ମା। କାଣା ହେଲା ଲୋ? କଥାଟେ ସୋର୍ ପାଇଲୁ କି ନି ଲୋ? ନାଇଁ ତ। ଏ ମା, ସେ ଗୋବିନ୍ଦ ଯେନ୍ ମତୁଆ। ହଁ, ହଁ। ରହିଛା ତାର୍ କନିଆକେ ସକାଳ ଟାନ ପିଟୁଛେ, ଦେଖ ତ। କେନ୍ତା ପିଟଲା ଲୋ? ହେନ୍ତା ହେଲେ ପିଟସନ୍? ଦେଖ ତ, ପିଟୁଛେ। ସତେ ଲୋ। ହଏ ଲୋ। ମୁଇଁ ତ ଆଇଲା ବେଲେ ଦେଖିଲି ଗୋବିନ୍ଦ କେ ତାର୍ କନିଆ ପିଟୁଥିଲା। ଠିକ୍ ଅଛେ, ରହିଛା କେ। ହଁ। ନାଇଁ? ହଁ। ଆମର କାଁ ଯାଉଛେ ଲୋ ମା? ହଁ, ଯେ ଯେନ୍ତା କଲେ ଆମର କାଁ ଯାଉଛେ? ଯାର୍ ଛିଡ଼ଲା ପଡ଼ଲା। ହଁ। ନାଇଁ କହବୁ ରେ ବୁହେଁ। ହଁ, ନାଇଁ କହେ ଲୋ ମୁଇଁ। ଲୋକ୍ ଜାନଲେ କାଁ କରବେ? ଖରାପ ନା ଭାବନା ଆମକୁ? ଗାଁ ଥି କାଣା? ହଁ, ଏ, ଚାଲ ଗାଧ ରେ ମା, ଆମକୁ କାଁ ଯାଉଛେ? ଏ ବା ଦେଖ ତ, ଆମର ଅପନେ କେନ୍ତା ସରଫ ଆନିଛନ୍ ଯେ ଛାଡ଼ବାର୍ ନି। ଏ ମା। ସେ ଟିଭିରେ ଯେନ୍ ପ୍ରଚାର ଦେସି ହେ ସରଫ ନାଇଁ ଆନ ତ। କେନ୍ ଟିଭିରେ ପ୍ରଚାର କରସି ଜାନତୁ ଆମେ? ଏ ମାନି ଗୋ, ଆମେ ଯା ସରଫ। ଏଇ, କେତେବେଲେ ଯାକ ତମେ ଏଇ ଗାଧବାରଟା କରୁଥିବ? ହଁ, ହଁ, ଗୁରୁ, ଯିମା, ଗୁରୁ, ଯିମା, ଆର୍ ଯିମା, ଚୁପରା କୁଟୁଥିବ। ଯାଉଛେଁ, ଯାଉଛେଁ। କାହାର ଆମର କାଁ ଯାଉଛେ, ମା, ଚିଲ୍ଲା, ଫୁଲ୍ଲା। ବାବୁରେ। ହଁ। ଇଟା ସରଲା ପ୍ରଥମ ଅଧ୍ୟାୟ। ଆଜ୍ଞା। ଇହାଦେ ଯିମା ଆମେ ବିଷୟବସ୍ତୁ ଉପରେ। ହଁ। ବାବୁରେ। ହଁ। ଆଉ ଆଉ ବିଷୟ ବସ୍ତୁଟା ହଉଛେ, ଆଜ୍ଞା। କାଣା କହ ତ? କାଣା? ବିଷୟ ବସ୍ତୁଟା ହଉଛେ ଆଜକାଲି ଯୁଗରେ ମୋବାଇଲ, ମୋବାଇଲ। ମୋବାଇଲ। ହଁ, ଗୁରୁ। ମୋବାଇଲ କାଣା ଭଲ୍ କରୁଛେ, ହଁ। କାଣା ଖରାପ କରୁଛେ, ହଁ। ସେଥିର ବାବଦରେ ଲୋକଙ୍କୁ, ଏ ଦର୍ଶକ ମାନଙ୍କୁ, ଆଜ୍ଞା। ଆଜି ଆମେ କିଛି ଟିକେ ବୁଝାମା। ଜ୍ଞାନ ଦେମା। ଆଚ୍ଛା, ଆଚ୍ଛା। ଦେମା। ହେଲା? ହଁ, ଗୁରୁ। ଗୁଟେ ଛୁଆଟେ କାନ୍ଦୁଛେ। ଆଜ୍ଞା। ହେଲା? ଆଜ୍ଞା। ଛୁଆ କାନ୍ଦୁଛେ। ହଁ। ବେଲେ ଛୁଆର ମା, ହଁ। ଛୁଆର ବୁଆକେ, ହଁ। କହୁଛେ। ଆଜ୍ଞା। ମୋବାଇଲ ଆନି ଦେବ ବୋଲିକିରି। ହଁ। ହେଲା? ହଁ, ଗୁରୁ। ଛୁଆଟା କାନ୍ଦୁଛେ। ହଁ। ଛୁଆର ମା ଛୁଆର ବୁଆକେ କହୁଛେ। ହଁ। ମୋବାଇଲଟେ ଘିନମା ଆନ ବୋଲିକିରି। ହଁ। ହେଲା? ହଁ। ଗୁରୁ। ଇଦ୍ ଉପରକେ ଯିମା। ହଁ। ହେଁ? ହଁ। ଲାଗିଥିବା ପଦ। ହଁ। ଗୁରୁ। ହଁ। ବାଦ୍ୟ। ଜୟ ଜୟ। ଛୁଆ କାନ୍ଦୁଛି ଗୋ, ଛୁଆ କାନ୍ଦୁଛି। ମୋବାଇଲ ଗୁଟେ ଆନି ଦିଅ ବୋଲି କହୁଛି। ଛୁଆ କାନ୍ଦୁଛି ଗୋ, ଛୁଆ କାନ୍ଦୁଛି। ମୋବାଇଲ ଗୁଟେ ଆନି ଦିଅ ବୋଲି କହୁଛି। ଅନଲାଇନ ପାଠ ଗୋ, ପଢ଼ମି ବାପା ଗୋ। ଅନଲାଇନ ପାଠ ଗୋ, ପଢ଼ମି ବାପା ଗୋ। ଛୁଆ କହୁଛି ଗୋ, ଛୁଆ କହୁଛି। ଛୁଆ କାନ୍ଦୁଛି ଗୋ, ଛୁଆ କାନ୍ଦୁଛି। ମୋବାଇଲ ଗୁଟେ ଆନି ଦିଅ ବୋଲି କହୁଛେ। ଛୁଆ କାନ୍ଦୁଛି ଗୋ, ଛୁଆ କାନ୍ଦୁଛି। ମୋବାଇଲ ଗୁଟେ ଆନି ଦିଅ ବୋଲି କହୁଛେ। ବାବୁରେ। ହଁ। ଛୁଆ କାନ୍ଦୁଛେ। ହଁ। ଆର୍ ମାକେ କହୁଛେ, ହଁ। ମୋର୍ ବାପାକେ କହିଦିଅ, ହଁ। ମୋବାଇଲଟେ ଆନି ଦେବେ। ହଁ। କାଁ କରବା ମୋବାଇଲ? କାଁ କରବା ଗୁରୁ? ଅନଲାଇନରେ ପାଠ ପଢ଼ବା। ହଁ ଗୁରୁ। ଇହାଦେ ତ ଜାନିଛୁ। ହଁ ଗୁରୁ। ଲକଡାଉନ ଚାଲିଛେ। ହଁ। ଇଥିର୍ ବି ସେଥି ଆମର୍ ବିଷୟ ବସ୍ତୁ ଏ। ହଁ। ଆମେ ଗୁଟେ ଜିନିଷଟେ ଅଭ୍ୟାସ କରୁଛୁଁ, ହଁ। ଇ ଦୁଷ୍ଟ ମୂର୍ଖ କୁଲାଙ୍ଗାର, ହଁ। ମୋବାଇଲଟା ବାହାର କରି ଖେଲୁଛେ। ହଁ, ହଁ। ହଁ, ହଁ। ହେଲା? ହଁ। ଆଉ ଏମିତି ଭୁଲ ନାଇଁ ହେବାର କଥା। ନାଇଁ ହେବାର କଥା। ହେଲା? ହଁ। ବେଲେ, ହଁ, ଛୁଆ କାଁ ବୋଲଛେ? ହଁ। ନାଇଁ, ଅନଲାଇନ ଥି ପାଠ ପଢ଼ମି ବୋଲୁଛେ। ହଁ। ହେଲା? ହଁ। ଛୁଆ ଅନଲାଇନ ଥି ପାଠ ପଢୁଛେ, ହଁ। କି ଗେମ୍ ଖେଲୁଛେ, ହଁ। ହେଁ? ହଁ। ଛୁଆକେ ମୋବାଇଲ ଦିଆ ନିଆ ହଉଛେ, ହଁ। ମାନେ, ହଁ। ସେ ଗେମ୍ ଖେଲବାରକେ ବି ଗୁଟେ ମୌକା ପାଇ ଯାଉଛେ। ହଁ। ହେଲା? ହଁ। ଯେନ୍ଥିର୍ ଲାଗି କି ସେ, ହଁ। ଭବିଷ୍ୟତରେ ବିପଥଗାମୀ ହଉଛେ। ହଁ। ଆଜ୍ଞା, ଆଜ୍ଞା। ହଁ, ଗୁରୁ। ହେଲା? ହଁ। ଗୀତ ଉପରେ ଯିମା। ଆଜ୍ଞା। କିଏ ଗାଇବ? ଆଜ୍ଞା, ଲାଗିଥିବା ପଦ। ଲାଗିଥିବା ପଦ। ଗାଇବୁ? ହଁ। ଫେଲ୍ ହେଲେ ଡରାବୁ ମେମେ, ଫେଲ୍ ହେଲେ ଡରାବୁ ମେମେ, ଫେଲ୍ ହେଲେ ଡରାବୁ ମେମେ। ଦେଖଲ ଗୁରୁ? ହଁ। ପୁରା ପଇସା ମାରି ଏବେ। ହଁ। ଆଉ କାଣା ହଉଛେ ମୋବାଇଲ ଥି ଆଜକାଲ? କାଣା ହଉଛେ ଗୁରୁ? ଘରର ଗୃହିଣୀ ମାନେ, ହଁ, ହଁ। ମା ମାନେ, ହଁ, ହଁ। ସମସ୍ତେ ମୋବାଇଲ ଦେଖୁଛନ୍। ଆଜ୍ଞା, ଆଜ୍ଞା, ଆଜ୍ଞା। ମୋବାଇଲ ଦେଖବାର ଦ୍ୱାରା, ହଁ। ଘରର ତାକର ଯେନ୍ଟା କର୍ତ୍ତବ୍ୟ ଅଛେ, ହଁ, ହଁ। ସେଟାକେ ବି ସେମାନେ ସୁଚାରୁ ରୂପେ ହଁ, ଭୁଲି ଯାଉଛନ୍। ତୁଲେଇ ନାଇଁ ପାରବା। ହଁ। ହେଲା? ହଁ। ଭାତ ଗିଲ ହେଇ ଯାଉଛେ। ହଁ, ହଁ। ତୁନ୍ ତଲି ଲାଗି ଯାଉଛେ। ହଁ। ପୁଡ଼ି ଯାଉଛେ। ହଁ। ନୁନ୍ ପାସରି ନଉଛନ୍। ହଁ। ଇଟାକେ ବି ଆମେ ଗୀତ ଉପରେ ଯିମା। ଆଜ୍ଞା। ଲାଗିଥିବା ପଦ ଆଜ୍ଞା। ଗୀତ ହଉଛେ। ଆରେ, ହଁ, ହଁ। ଗୀତ ଉପରେ ଯିମା। ହଁ। ହେଁ? ହଁ। ଆର୍ ଗୀତଟା ହଉଛେ। ହଁ। ର, ର, ଗୁରୁ। ମୁଇଁ ଅଛେଁ ଯେ, ମୁଇଁ ଇଦି ଟାଇମ୍ ରଖିଛେଁ ପଦେ। ଭାତ ତୁନ୍ ପୁଡ଼ା ବାଲା, ମନୁ ବଢ଼ିଆ ଗୀତ ଅଛେ। ଆଚ୍ଛା, ଯାଇ ଦେ। ଯିମା? ହଁ। ଦେଖ। ଲାଗିଥିବା ପଦରେ ବାବୁ। ହଁ। ସେ ତାର୍ ବର କହୁଛେ ତାର୍ କନିଆକେ। କାଁ ବୋଲୁଛେ? ଭାତ ତୁନ୍ ପୁଡ଼େଇ ନେଇଛେ କି ନି? ହଁ। ଖାଇବାରଟା ପୁଡ଼ାଲାଟା ଦେଇଛେ। ଆଚ୍ଛା, ଆଚ୍ଛା। ରାଗେ ତାର୍ ବର କାଁ ବୋଲଛେ? କାଁ ବୋଲଛେ? ଦେଇ ଦିଅ ପଦେ। ହଁ। ମନା କରୁଥିଲି ତତେ ରେ ଧନ, ମନା କରୁଥିଲି ତତେ ରେ ଧନ, ନାଇଁ ଧର ବୋଲି ମୋବାଇଲ ଫୋନ, ନାଇଁ ଧର ବୋଲି ମୋବାଇଲ ଫୋନ, ଏଟା କେନ୍ତା ହେଲା ନ? ଭାତ ତୁନ୍ ପୁଡ଼ି ଗଲା ନ, ଭାତ ତୁନ୍ ପୁଡ଼ି ଗଲା ନ। ଏ, ଦେଖଲ ଗୁରୁ? ହେଲା? ହଁ। ହଁ। ଏକ ନମ୍ବର ହେଲା। ହଁ। ଆଉର୍ କିଏ କିଏ କାଣା କାଣା ଜାନିଛ ଗୋ? ଲୁନା ଜାନିଛନ୍। ପବଜି ବାବଦରେ ଗୋ। ପବଜି କାଣା ଜାନିଛ? ମୁଇଁ ନାଇଁ ଜାନି ପବଜି ବାବଦରେ। ହଁ, ମୁଇଁ ବି ନାଇଁ ଜାନି। ଆମେ ନାଇଁ ଜାନି। ସେଟା ବୋ, ସେ ଚିକେନ ଡିନର କାଣା କାଣା ବୋଲସନ୍ ଯେ ହେଟା। ହଁ, ୱିନର ୱିନର ଚିକେନ ଡିନର। ହଁ, ୱିନର ୱିନର ଚିକେନ ଡିନର। ହଁ। ଗା। ନାଇଁ ଜାନି ବା। ତୁମେ କହ ଗୁରୁ। ତୁମେ କହ। ପବଜି ଖେଲୁଛନ୍ ପିଲାମାନେ। ହଁ। ମୋବାଇଲଟେ ଲେଖା ରେନ୍ କରିକିରି ଘରେ। ହଁ। ମା ବୁଆକେ ଘିନେଇ ବୋଲୁଛନ୍। ଆଚ୍ଛା, ଆଚ୍ଛା। ହେଁ? ଆର୍ ଘରେ ପାଠ ପଢୁଛୁ ବୋଲିକିରି, ହଁ, ପବଜି ଖେଲୁଛନ୍। କେନ୍ତା କରୁଛନ୍ ପବଜି ଖେଲଲେ? କେନ୍ତା କରୁଛନ୍? ହେଦେ, ହେଦେ, ମାର୍, ମାର୍। ମାର୍, ମାର୍। ହେଦେ, ହେଦେ। ଦେଖ। ହେଦେ, ହେଦେ। ହଁ, ହଁ। ଏ ଗଛ ତଲେ। ଇଟା ସବୁ ଚାଲିଛେ। ହଁ, ହଁ। ଦେଖ, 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 ଦେଖ। ସେ ଗାଡ଼ି ତଲେ, ଗାଡ଼ି ତଲେ, ହେଦେ, ହେଦେ। ସେ ଘରେ, ସେ ଘରେ, ସେ ଘରେ, ସେ ଘରେ। ଏନ୍ତା ଚାଲିଛି ଗୁରୁ। ଆଜ୍ଞା, ସେଲଫି ଉଠା ଦେବେ, ଜୀବନ ଯାଉଛେ। ହଁ। ଏକଦମ ରାଇଟ କଥା କହିଲୁ ବାବୁ। ହଁ ଗୁରୁ। ଆଜ୍ଞା, କେନ୍ ନଲିଆ, କେନ୍ ପିରିକ୍, ହଁ, ସବୁ ନିକେ ଯାଇକରି କେନ୍ ପାହାଡ଼ ପଲବାଦେ ଫିରି ଉଠଉଛନ୍ ସେଲଫି। ବିଲକୁଲ। ଆଜ୍ଞା, କେ ହିତି ପଡୁଛେ। ଛତ ଉପରେ ମୋବାଇଲ ଖେଲି ଖେଲି। ହଁ ଆଜ୍ଞା। ତଲେ ପଡ଼ି ଯାଉଛନ୍। ପଡ଼ି ଯାଉଛନ୍, ଜୀବନ ପଲେଇ ଯାଉଛେ। क्या बात है ମୁନ୍ନା। ହେଲା? ହଁ। ବାବୁରେ, ରହିଯା। ଗୁରୁ, ମୋବାଇଲ ବଢ଼ିଆ ଠକି ହେସି। ସତେ? ହଁ। ହଁ ଗୁରୁ। ହଁ। ଇଟା ନିକେ ମୁଇଁ ଦିନେ ଫୋନ କରିଥିଲି। ହଁ। ଯେ କାଁ ବୋଇଲା ଜାନିଛ? କାଁ ବୋଇଲା? ଇଟା ବି ଗୀତ ଶୁନା ଯିମା। ଆଚ୍ଛା, ଆଚ୍ଛା। କାଁ ବୋଲିଥିଲା? କାଁ ବୋଲିଥିଲା? ବାହାରେ ଅଛେ ବୋଲି ମତେ କହୁଛେ, ଅଛେ ବୋଲି ମତେ କହୁଛେ। ଦେଖଲା ବେଲେ ଯେ ଘରେ ଶୁଇଛେ। ମୋବାଇଲ ଫୋନେ ମତେ ଠକୁଛେ, ମୋବାଇଲ ଫୋନେ ମତେ ଠକୁଛେ, ମୋବାଇଲ ଫୋନେ ଧୋକା ଦଉଛେ, ମୋବାଇଲ ଫୋନେ ଧୋକା ଦଉଛେ, ମୋବାଇଲ ଫୋନେ ଧୋକା ଦଉଛେ। ଆଉ କାଣା ହଉଛେ ମୋବାଇଲ ଫୋନ ଥି? ଏନ୍ତା ଜିନିଷ ମାନେ ହଉଛେ ଯେ କାଣା କହେମି? ଇହାଦେ ଦେଖ, ହଁ। ପିଲା ଟୁକେଲ ଫୋନ ଥି। ହଁ, ହଁ। ଯେତେବେଲେ ଦେଖବ ଲଟକିଛନ୍। ହଁ, ହଁ। ଆମେ ଦିନ ବେଲିଆ ଯେନ୍ ଜାଗାକେ, ହଁ, ଛି କରସୁଁ, ହଁ, ହଁ, ଗୁଟା ଜାଗାକେ। ସତେ, ସତେ। ବେଲ ବୁଡଲା କି, ହଁ, ହଁ, ଯଦି ଟୁକେଲର ଫୋନ ପଲେଇ ଆଉଛେ ପିଲା ନିକେ। ହଁ। ଆର୍ ନାଇଁ କହୁନ୍ ନା। ମୁଇଁ ଶୁଇକରି ବତେଇନୁଛେ ଗୁରୁ। ହଁ, ହଁ। ଇଟା ଫୋନ ପଲେଇଛେ। ହଁ, ହଁ। ସେ ଜାଗାନ ବସିକରି। ହଁ, ହଁ। ହଁ ଜାନୁ, କେନ ଅଛ? ହଁ, ହଁ। କାଣା କରୁଛ? ହଁ, ହଁ। କମ୍ବଲ ଲାଟେଲନ କାଁ? ହଁ, ହଁ। ପାତଲ ଘଣ୍ଟା ଚିଟକିଲନ କାଁ? ଓ, ଛି, ଛି, ଛି ରେ ଅଭଦ୍ର, ଗଜ ମୂର୍ଖ, କୁଲାଙ୍ଗାର, ଉଠ। ହଁ ଗୁରୁ, ଭୁଲ ହେଇଗଲା ଗୁରୁ। ଇଟା ପୁରା ଏକୁରେଟ ହେ ଗୁରୁ। ଆଜ୍ଞା, ଯଦି ହାତେ ଚୁତାଟେ ଲଟକି ଯାଇଥିବା, ହଁ, ହଁ, ଏଟା ବି କିଛି ନାଇଁ ଦିଶବା। ସେଟା ସେଥିର୍ ଲାଗି ଚନ୍ଦନ ହେ। ବନ୍ଦ କର, ବନ୍ଦ କର। ସବୁଆଡ଼େ ମାଖି ହେଇଯାଉଛେ ସେଟାକେ। ହଁ। ଏ ଚୁପ୍। ହଁ ଆଜ୍ଞା। ହଁ। ହାଲା କରୁଛୁ। ହଁ। ଗୁଟେ ସୀମା ଭିତରେ ରହିକରି କର। ଆଜ୍ଞା, ଆଜ୍ଞା। ହେଁ? ହଁ। ହାତ ଠାରି ମୋତେ ଡାକିବ କି ସତେ, ହାତ ଠାରି ମୋତେ ଡାକିବ କି ସତେ, ରଥଯାତ୍ରାକୁ ଏ ଦୁଃଖୀକୁ ପୁରୀକୁ। ଚିଠି ଲେଖୁଛି ମୋ ନୀଳମଣିକୁ, ଚିଠି ଲେଖୁଛି ମୋ ନୀଳମଣିକୁ। ଗୁରୁ, ପୁରା ବେତାଲ। ନାଇଁ ଜାନବାରି ମାନେ। ଆବୋ ତୋର ଗାନା ଯାଉଛେ ଫାଲେ, ତୋର ବଜା ଯାଉଛେ ଫାଲେ। ଏନ୍ତା କିଏ ଭାବ କଲା? କାଣା ହେଲା, ଶୁଣୁନ୍ ଦିନି। ଏଟା ବର୍ଷା ମାସ। ଘରୁ ବାହାରଲେ ମାନେ, ଘରେ ଶୁଇଛେ, ବର୍ଷା ଦିନେ। ଆଚ୍ଛା। ସାନ୍ ଝୁପୁର ଝୁପୁର ବର୍ଷୁଛେ। ହଁ। ବାହାରଲା ଘରୁ। ହଁ, କେନ୍ତା ହେଲା? ଟାଟ୍ ଖୁଲଲା, ବାହାରଲା ଘରୁ। ହଁ। ସିକିଲେ ଥି ବେଚୁ ପଟେ ଲଟକି ଥିଲା। ବାହାରିଛେ କି ନି ଘରୁ? ହଁ, ହଁ। ବେଲେ, ବେଚୁ ଲେଛେ ନି ଛେ? ହଁ, ହଁ। ବେଚୁ ଲେଲା, ଚାଲ, ଚାଲା। ହଁ। ଫୋନ କଲା ମତେ। କେନ୍ତା ହେଲା ବେଚୁ ଲେଛେ? ମୁଇଁ ଟିକେ ଜାନସି ତ, ହଁ। ଟିକେ ବଇଦ ମେତାଲ, ହଁ, ହଁ। ଟିକେ ଜାନସି। ବେଲେ, ଅମକା ଢିଙ୍ଗା, ଚାନ୍ଦିପୁର ଗୁଣ ବଇଲି ମୁଇଁ। ହଁ। ବୁଝଲ ନା, କାହିଁ ଧରମି? ହଁ। ହଁ, ହୁସିଆର ତ। ହଁ, ମୁଇଁ ଟିକେ ବଇଦ ମେତାଲ ତ। ହଁ। ବେଲେ, ଫୋନ କଲି, ହଁ। ବାଟଲେ, ଚିକନ ଚିକନା କରି, ତାକର ମିସେସ୍ ବାଟଲେ। ହଁ, ହଁ। ଆରୁ ଯେନ୍ତା ଯେନ୍ତା କହିଛେଁ, ବେଚୁ ଯେନ ଲେଛେ ଯେ, ହଁ। ହେନ ଦେବ ବୋଲଛେ ମୁଇଁ। ଦେବ ବୋଲଛେ। କହିଛେଁ। ବେଲେ, ଆଙ୍ଗ୍ଠି ଥି ଲିଛି କି ନି? ଆଙ୍ଗ୍ଠି ଥି ଦେବାର ଛାନି, ସେ ସିକଲା ଥି ଦେଇଛନ୍। ଖିଡ଼କି ଥି। ପୁରା ଗଜ ମୂର୍ଖଟା। ଗଜ ମୂର୍ଖ। କେନ୍ତା ଲୋକ ଅଛନ୍ ଦେଖ। ହେଁ? ଆଚ୍ଛା। ଆଙ୍ଗୁଠି ତିନେ ତ ତୁବ। ହଁ। ଶିଖିଲା ନିକେ। ଶିଖିଲା ଦେଇଛନ୍। ହେନ୍ତା ହେସି ବୋ କାଁ? ହେନ୍ତା କେନ୍ତା ହେବା ବୋ? ହଁ। ତୋର ବାଇନା ଯାଉଛେ ଭାଲେ, ଆର୍ ଗୀତ ଯାଉଛେ ଭାଲେ। ଗୁରୁଟା କେନ୍ତା ହେନ୍ତା ନି ହେବା? ଇଟା ତ ଛାଡ଼, ଗୁରୁ ଆମେ ଶିଖୁଛୁ। ବିଷ ପରୀକ୍ଷା ଉତରିଥିବା ଶିଖିଲାଟା। ହଁ। ହଁ, ଆଗକେ ବଢ଼ମା ଗୁରୁ। ଚାଲ। ରହିଯା। ଗୁରୁ, ଗୁରୁ, ପାଗଲଟେ ପଲାଲା ଗୁରୁ। ପାଗଲଟେ ପଲାଲା, ଖେଦା ରେ ଖେଦା। କାଣା ତୁଇ ଏନ୍ତା ଭେଷଭୁଷା ହେଇକିରି ଭିତରକେ ଢୁକଲୁ ତୁଇ? ଇଟା ପ୍ୟାଣ୍ଟ ଗୁରୁ, ନୂଆ ପ୍ୟାଣ୍ଟ ଆନିଥିଲି ବୋଲେ ତ ଇଟା ପିନ୍ଧି କରି ଆଇଲି ଇଟା। ଏନ୍ତା ଫଟାଟା? ଇଟା ଫଟାଟା କାଁ ବୋଲଛନ୍ ଗୁରୁ, ଇଥି ଚାରଟା ଫାଇଦା ଅଛେ ପ୍ୟାଣ୍ଟ ଥି। କେତେ ଖଣ୍ଡ ହେଇଛେ ହେଟା? ଚାରଟା ଫାଇଦା ଅଛେ। କେନ୍ତା? ଇଟା ଦେଖ, ହଁ। କେନ୍କେ ଭୁଜି ଖାଇ ଯାଇଛୁ, ହଁ, ଯାଇଛୁ। ସେନୁ ଆସନି ଯଦି ସର୍ଟ ମିଲନେଲା, ହଁ। ଇଟାକେ ଫାଲେ ଯଦି ଚିରି କରି ଦଶେଇ ନେଲେ ରେ ବାବୁ। ଆଚ୍ଛା, ଆଚ୍ଛା। 50 ଲୋକ ଖାଇ ବସବୁ। ଓ ଗୁଟେ ଫେର୍ ଶୁନ। ହଁ। କେନୁ ନାମ ଯଜ୍ଞ ହଉଛେ, ହଁ। କେନୁ କୀର୍ତ୍ତନ ହଉଛେ, ନାଚି ନୁଚା ଯାଏସି ବୋ ମୁଇଁ। ହଁ, ହଁ। ଧୁତି ତ ଯେନୁ ନାଇଁ ଥିଲେ ଆଡଜଷ୍ଟ। ହଁ, ହଁ, ବେଶ। ହଉ ତ ଆମର ବୁକିନି। ହଁ, ହଁ। କେନୁ ଧୁତି ନାଇଁ, ଇଟାକେ। ହଁ, ଇଟାକେ ଏନ୍ତା କରିକି, ହଁ, ବେଶ, ବେଶ, ଏକ ନମ୍ବର ଫାଇଦା ପଡ଼ିବ। ଓ ଗୁଟେ ସୁବିଧା ଶୁନ। ହଁ। ଆମର୍ ଘରେ ଅଛୁଁ 10-12 ଲୋକ୍। ହଁ, 10-12 ଲୋକ୍। ଶୀତ୍ ମାସ୍ ହେଲେ, ହଁ। ଉନା ଘିନବାର୍ କେ ପଇସା କଉଡ଼ି କମ୍ ଗା। ହଁ। ଇ ପ୍ୟାଣ୍ଟ ଯେନ୍ ଅଛେ, ବଏଲେ ହଁ। ଚିରି ନେସି 37 ଫାଲେ, ଦେଖୁଛୁ? ହଁ, ଉଡୁଥା କେତେ ଉଡବୁ ଯେ? ବାବୁରେ। ହଁ। ଗୁରୁ। ତୁଇ ବହୁତ କଥା ଚିନ୍ତା କରିକିରି ତୁଇ କବାର୍ ମାନେ କରୁଛୁ। ହଁ, ଗୁରୁ। ହେ ଭଗବାନ, ହେ ଜଗନ୍ନାଥ କାଳିଆ ଠାକୁର, ଏ ମୂର୍ଖ ପିଲାକୁ ଟିକେ ବୁଦ୍ଧି ଦେ। ଆଜ୍ଞା, ଏଇଟା ବାହାରକେ ଗଲେ ନା ପିଟନ୍, ପିନ୍ଧେ କି ନାଇଁ ପିନ୍ଧେ। କୁକୁର ମାନେ ତ ଉଲେ ଉଲେ ଚିରି ନେବେ ସେଠି। ହଁ। ଏନ୍ତା ବଛା ବୋଲେ ଆମେ ଇଟେ ନ যাব। ଅତି ଜଲଦି, ଅତି ଜଲଦି, ଅତି ଜଲଦି। ଉପରେ ଆଗେ ଜଲଦି, ଆମେ ତ ଚିହ୍ନି ପାରୁଥି। ଏ, ଲାଗିଯିବ ପଦା। ହଁ। ଜିମି ଜିମି ବୋଲି ନାଇଁ ଯାଇ ପାରୁଛେଁ, ଜିମି ଜିମି ବୋଲି ନାଇଁ ଯାଇ ପାରୁଛେଁ, ତୋ ନୀଳାଚଳର ଧାମକେ। ଏ ଜଗା ନେ ରେ, ନେ ରେ, ନୀଳାଚଳପୁରୀ ଧାମକେ। ଏ ଜଗା ନେ ରେ, ନୀଳାଚଳପୁରୀ ଧାମକେ। ଗୁରୁ। ହଁ। ମୁଇଁ ଗୁଟେ କଥା ଭାବୁଛେଁ ଯେ। ହଁ। ହଁ, କହ। ହଁ, ଭାବୁଛ। ପ୍ରାଇଜ୍ ଯେତେ ନା ବୋଲଛେଁ। ପ୍ରାଇଜ୍ ଦେବ? ହଏ। ଦେଇ ଦେବ, ପୁରସ୍କାର। ଭାରି ଭଲ୍ ନାଚୁଛନ୍ ତ। ହଏ, ବଢ଼ିଆ ନାଚୁଛେ। କାଁ ପୁରସ୍କାର ଦେବ? ସୁନାକେ ତ? କାଁ ପୁରସ୍କାର ଦେବ? କାଁ ପୁରସ୍କାର ଦେବ? ପ୍ରାଇଜ୍ ଦେମି ସମକୁ, କେନ୍ କହେମି, ଆ କାନ୍ ପାସ୍କେ ଆ କହେମି। ହଁ, ହଁ। ସତେ? ଛାଡ଼, ହଁ। ଠିକ୍ ଅଛି। ଏ ମା ଗୋ! କାଁ ହେଲା ରେ, କାଁ ହେଲା? କାଁ ହେଲା? ଇ ମତେ କେନ୍ତା କଥା କହିଦେଲା? ମୁଇଁ କାହାନୁ ମୁହଁ ଦେଖାମି? କାଁ ବୋଇଲା? ଜାନଛ ଗୁରୁ? ଇ ମତେ କେନ୍ତା କଥା କହେଲା ଯେ? କାଁ ବୋଲଛେ? ଏନ୍ତା ଲୋକ କାରଗାର କାଁ ବୋଲଛେ କହ? ଇ କହେଲା ମୋର୍ କାନେ ମୁତି ଦେମି। ଆରେ ତୁଇ ହଲା କରୁଛୁ, କାଣା କରୁଛୁ? ଗଜ ମୂର୍ଖ, ତୁଇ କାଣା ବୋଲି ଭାବିକିରି ଏନ୍ତା କାମ ମାନେ କରୁଛୁ? ଏନ୍ତା କଥା ମାନେ କହୁଛୁ ତୁଇ? କାଣା କହିଲୁ ତୁଇ? କାଣା କହିଲୁ ତୁଇ? ପୁରା କହିଲା ତ। ମୁଇଁ କହିଲି। ରହ, ରହ, ଏନ୍ତା ଭୁଲ ନା କହିବା କଥା ଆର୍ କି। ବେଶୀ ଭୁଲ ଟେ କେନ୍ତା ଶୁନ ମୋର୍ କଥା, ନା କହିବା କଥା। ଶୁନ। କି ଭୁଲ କରୁଛୁ? ମୁଇଁ ବୋଇଲି ଆଜ୍ଞା, ତୁଇ ତ ଏଡ଼କି ବଢ଼ିଆ ନାଚୁଛୁ, ହଁ। ଏଡ଼କି ମାନେ ଦିଶୁଛୁ, ହଁ। ତୋର୍ କାନେ ଆଉ ତୋର୍ ନାକେ ହୀରା ଆଉ ମୋତି ଦେମି ବୋଇଲି ଆଜ୍ଞା। ଓହୋ। ହୀରା ଆଉ ମୋତି ଦେମି ବୋଇଲି। ହେଁ? ବୋଇଲେ ତାହେଲେ ଇଏ ମିଛ କହୁଛେ? ତାହେଲେ ଇଏ ମିଛ କହୁଛେ ନାଇଁ? ହଁ ଆଜ୍ଞା। ହେଁ? ହଉ ହେଲା। ନାଇଁ ଆଜ୍ଞା। ତମେ ଭଲ୍ ପାଲା ଶିଖବ। ଭଲ୍ ପାଲା ଶିଖବ ତମେ। ଏନ୍ତା ବିଶୃଙ୍ଖଳା କରୁଛ। ହେଁ? ନାଇଁ ଗୁରୁ। ମୂର୍ଖ କଲାଙ୍ଗାର ମାନେ। ଟିକେ ଦେଖ ଗୁରୁ। ଏ ଏନ୍ତା ନାଇଁ, ନାଇଁ, ନାଇଁ। ମୁଇଁ ପଲଉଛେଁ। ତମର ଦ୍ୱାରା ନାଇଁ ହୁଏ ବାବୁ କିଛି। ହେଲା? ମୁଇଁ ପଲଉଛେଁ। ମୁଇଁ ନାଇଁ ପାରେ ଶିଖେଇ ତମକୁ। ନାଇଁ, ନାଇଁ ଗୁରୁ। ମୁଇଁ ଯାଉଛେଁ। ନାଇଁ ଗୁରୁ, ଏନ୍ତା ନାଇଁ କର ଗୁରୁ। ଆମେ ଅଧୁରା।